ଡାଲି ଚାଉଲ୍ ବି ହେଲାନ। ଏଟା ନୁହେଁ ଫୁଲି, ଆର୍ ହେତା କରବେ ଏଟା। ହ୍ୟାଲୋ, ହାଏ, ନମସ୍ତେ। ମୋର୍ ନାଁ ହଉଛେ ରାଧେଶ୍ୟାମ ପଗର୍ତ୍ତି, ଆଉ ଆମର୍ ଗାଁ ନାଁ ହେଲା ଭାଲୁପାଲି, ଥାନା ଭେଡ଼େନ, ଜିଲ୍ଲା ବରଗଡ଼, ଓଡ଼ିଶା। ଆଉ ଆଜି ଆମେ ଦେଖମା ଗୁଟେ ନୂଆ ଭିଡିଓଟେ ଯେ ଆମେ ନିରୋଗ କେନ୍ତା କରି ରହିପାରମା, ଆମେ ରୋଗୀ ନାଇଁ ହେଇକରି ନିରୋଗୀ କେନ୍ତା କରି ହେମା ଯେ ସେ ଚେଷ୍ଟା ଚାଲିଛେ ଆମର୍। ସେ ଚେଷ୍ଟା ଥି ଆମେ ଗୁଟେ ପ୍ରୟାସ କରିକରି ନିଜେ କେନ୍ତା କରି ଆମର୍ ଫ୍ୟାମିଲି ନିଜେ ରୋଗୀ ନାଇଁ ହେଇକରି ନିରୋଗ ରହେବାର୍ ଲାଗି ଚେଷ୍ଟା କରୁଛୁଁ। ଯେନ୍ଟା କି ଆମର୍ ଭିଡିଓ, ଏନ୍ତା ଭିଡିଓ ଗୁଟେ ମୁଇଁ ବନେଇଛେଁ ଯେ ଆମର୍ ଭିଡିଓ ଥି ଦେଖମା ବେଲେ ବିଜନେସ୍ ବି ଅଛେ ଆର୍ ନିଜର୍ ଫ୍ୟାମିଲି ଲାଗି ନିରୋଗ ହେବାର୍ ଲାଗି ବି ଅଛେ। ସେଇ ଭିଡିଓଟା ଆମେ ବନେଇଛୁଁ ସେନ୍ତା କରି, କେନ୍ତା କରି ବିଜନେସ୍ ବି ହେବା ଆଉ କେନ୍ତା କରି ନିରୋଗ ବି ରହିପାରମା। ସେ ଭିଡିଓଟା ମୁଇଁ ଟିକେ ବନେଇଛେଁ ନିଜର୍ ଘରେ ମୋର୍ ଆଇଡ଼ିଆ ଖଟେଇକରି। ଆଉ ସେ ବିଜନେସ୍ ତ ହେବା, ଆଉ ସେ ଜିନିଷ୍କେ ଆମେ ଖାଏମା ବେଲେ ନିରୋଗ ବି ହେଇପାରମା। ବଜାର୍ ଜିନିଷ୍ ଖାଇ ଖାଇକରି ଆଜିକାଲି ଆମେ ମାନେ ରୋଗୀ ହେଇଯାଉଛୁଁ, ବେମରିଆ ହେଇଯାଉଛୁଁ। ସେଥିର୍ ଲାଗି ଆମେ ନିରୋଗୀ କେନ୍ତା କରି ହେମା ଯେ ସେ ଚେଷ୍ଟା ଚାଲିଛେ। ଆଉ ଆମର୍ ଫ୍ୟାମିଲି ତ କେନ୍ତା କରି ଆମେ ନିରୋଗ ଅଛୁଁ। ଆମେ କମ୍ ସେ କମ୍ 10 ବରଷ୍ ହେଇଗଲାନ। ଆମର୍ ମାନେ ଆଗରୁ ବହୁତ୍ ପ୍ରୋବ୍ଲେମ୍ ମାନେ ରହୁଥିଲା, ବହୁତ୍ ମାନେ ବେମାର୍ ସେମାର୍ ହଉଥିଲା ଇହାଦେ, କିନ୍ତୁ ସେହି ବେମାର୍ ସେମାର୍ ଆଉ ନାଇଁ ହେବାର୍। ସେଥିର୍ ଲାଗି ମୁଇଁ ଏନ୍ତା ଭିଡିଓ ମାଧ୍ୟମରେ ଲୋକଙ୍କୁ ବତାବାର୍ ଲାଗି, ଲୋକେ ଜାନବେ ଗଲେ, ଶିଖବେ ଗଲେ, ଆର୍ ନିଜର୍ ଘରେ ବି କରିପାରବେ, ବିଜନେସ୍ ବି ହେଇପାରବା ସେ ଜିନିଷ୍ଟା, ଆରୁ ଆମର୍ ନିଜର୍ ଖାଏବାର୍ ଲାଗି ବି ହେଇପାରବା। ଚାଲୁନ୍ ସେ ଭିଡିଓଟା ଦେଖମା, କେନ୍ତା କରି ସେଟା ବିଜନେସ୍ ବି ହେବା ଆର୍ ନିଜର୍ ଘରେ ଖାଏବାର୍ ଲାଗି ବି ସେଟା ଜିନିଷ୍ଟା ତିଆର୍ ହେବା ଯେ। କପଡ଼ା ଦେ ତ। ଦେଖ ମା। ଖୁଜଉଛେ ରେହା ଦିନକେ ଟାଇମ୍ ମିଲଲେ। ଛାଚ୍ମି କେନ୍ତା ମା? କାଁ ଥି ରେତସଁ? ରେତେ ଥି ରେତବୁ, ଗୁଟେ କୁଲାଟା ଅଛି ପୋଡ଼ବୁ। ଆର୍ ଟିକେ। ଆରେ 3-4 ବଜେ ବରିକେ କଲା କଲା ଢାଟେଇ ନେବୁ। ଖରା କଲା। ସବୁଟା ଏଟା ନୁହେଁ ଫୁଲି ଆର୍ ହେତା କରବେ ନା। କାଁ ବୋଲଛେଁ? କାଣା? ନାଇଁ ଯାଉଁ ବୋଲଛେଁ। ହେଁ? ସଭେ ତ ଫୁଲ୍ ପୁରଉଛନ୍। ଗାଡ଼ିଥି ନଉଛେ, ଆଉ କାଁ କରବ? ଡାଲି ଚାଉଲ୍ ବୋହି ଆଏଲାନ। କାଣା? ଡାଲି ଚାଉଲ୍ ବୋହି ଆଏଲାନ। ଇଟା ହଉଛେ ଆମର୍ ବିରି, ଯେନ୍ଟାକି ଆମର୍ ବିରି ବରି, ଆମେ ଓଡ଼ିଆରେ କହେସୁଁ, ଆମେ ବରି କହେସୁଁ, ଆର୍ ହିନ୍ଦୀରେ କହେସନ୍ ବଡ଼ି ବୋଲସନ୍, ଯେ ଆମେ ନିଜର୍ ଘରେ ଇଟା ତିଆର୍ କରୁଛୁଁ, ଆଉ ନିଜର୍ ଘରେ ବିଜନେସ୍ ବି କରସୁଁ, ଯେନ୍ଟାକି ଆମେ 2 କେଜି, 4 କେଜି, 5 କେଜି ଯଦି ବଡ଼ି ପକେଇ ପାରମୁ, ଘରେ ଯଦି ତିଆର୍ କରି ପାରମୁ ବେଲେ ବିକସୁଁ ବେଲେ ଲୁକେ ଘିନି ଆଏସନ୍ ଯେ ଆମେ କେଜି ହିସାବରେ ବିକସୁଁ। ସେନ୍ତା ତୁମେ ଗଲେ ଯଦି କମ୍ ପଢ଼ିଛ, ମାନେ ଘରେ ବସି ରହୁଛ, ଘରେ ବସି ନାଇଁ ରହ, ଇ ବିଜନେସ୍ ଆଇଡ଼ିଆ କର, ଆର୍ ନିଜେ କେନ୍ତା କରି ନିରୋଗ ବି ରହ, ସେ ଚେଷ୍ଟା କରିକରି ଇଟା ଇ ଭିଡ଼ିଓଟାକେ ଦେଖିକରି ଆମର୍ ଯେନ୍ମାନେ ଦେଖଲ, ସେ ଲୁକେ ନିରୋଗ ହେବାର୍ ଲାଗି ଇ ଘରେ ବି ତିଆର୍ କର, କେମିକାଲ୍ ଜିନିଷ୍କେ ନାଇଁ ଖାଇକରି ଆମର୍ ଇଟା ନିଜର୍ ଘରେ ତିଆର୍ କରିକରି ନିଜର୍ ହାତେ ଆରାମସେ ଖାଏବ ଆଉ ନିରୋଗ ରହେବ ବି, ଆଉ ସେ ବିଜନେସ୍ ବି କରିପାରବ। ଯେନ୍ଟାକି ବିଜନେସ୍ ମାନେ ଦେଖୁନ୍, ସବୁ କଥା ତ ବତେଇ ନାଇଁ ହୁଏ, ମାନେ ତୁମେ କେତେ ଟଙ୍କା ବିରି ଘିନବ, କେତେ ଟଙ୍କା ପିସାତି ଦେବ, କେତେ ଟଙ୍କା ତୁମର୍ ମଜୁରୀ ସେଠି କସ୍ବ, ଆର୍ କେତେ ହିସାବ୍ ବିକବ ଯେ ସେ ଚେଷ୍ଟା ନିଜେ କରବ, ଆଉ ନିଜେ କରିକରି ଦୁଇ ପଇସା ରୋଜଗାର କରବ, ନିଜର୍ ଘରେ ବି ବିଜନେସ୍ ହେଇପାରବା, ବାହାରକେ ଯିବାର୍ ନାଇଁ ପଡ଼େ। ଲୋକ୍ ଜାନଲେ ତୁମର୍ ଘରକେ ଆସିକରି ନେବେ, ଘରୁ ନେଇକରି ମାଲଟା ପଲାବେ। ଆଉ ବେଶୀ ବେଶୀ କରି ବସ ବେଲେ ଧୀରେ ଧୀରେ କରି ବଢ଼ାତିଲ୍ ଯିବ ବେଲେ ବି ଆର୍ ଅଧିକା ଫାଇଦା ତୁମର୍ ହେଇପାରବା। ବେଲେ ଏନ୍ତା ଭିଡ଼ିଓ ଦେଖିକିରି ଆମର୍ ଫ୍ୟାମିଲି ଭିଡ଼ିଓ ଏଇଟା ଏ, ଯେନ୍ଟାକି ଆମେ ନିଜର୍ ଘରର୍ ଭିଡ଼ିଓ ବନାସୁଁ, ଆମେ ଯେନ୍ଟା ବନେଇଛୁଁ, ନିରୋଗ ରହେବାର୍ ଲାଗି କରୁଛୁଁ, ଚେଷ୍ଟା କରୁଛୁଁ, ସେଇ ଜିନିଷ୍କେ ମୁଇଁ ଦେଖାଲି। ଆଉ ଆମର୍ ଇ ଭିଡ଼ିଓ କେନ୍ତା ଲାଗଲା, ଇ କମେଣ୍ଟରେ କହେବ। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବ। ଆଉ ସବସ୍କ୍ରାଇବ୍ କରିଥିବ ଯେ ଯେନ୍ତା ଆମେ ଯେନ୍ ଭିଡ଼ିଓ ମୁଇଁ ବନାମି, ଯେନ୍ତା ବି ଭିଡ଼ିଓ ମାନେ ବନାତିଲ୍ ଯିମି, ମାନେ ନିରୋଗ କେନ୍ତା କରି ରହେମା ସେ ଚେଷ୍ଟା କର୍ମା। ଆଉ ମୁଇଁ କହେଲି ପରେ ମୋର୍ ପୁରା 10 ବରସ୍ ଅଛେ ମୋର୍ ଇ ବେମାରୀ ଉପରେ। ମୋର୍ ନିଜର୍ ବେମାର୍, ଆମର୍ ଛୁଆ ପିଲାକର୍ ବେମାର୍, ନିଜର୍ ହିସାବେ ଆମର୍ ଇନ ଜଡ଼ିବୁଟି ଅଛି, ଆମର୍ ଘର୍ ପାଖେ ଅଛି, ଆମର୍ ଖେତ୍ ଖଲା ମାନକୁ ଅଛି, ସେ ଜିନିଷଟା ଆମେ ଭିଡ଼ିଓ ଆସ୍ବା, ସେନ୍ତା ଭିଡ଼ିଓ ମାନେ ଛାଡ଼ମି, ତୁମେ ଦେଖବ। ଯଦି ପସନ୍ଦ ଲାଗ୍ବା ବେଲେ ସେଇ ଜିନିଷ୍ ପତର୍ ଖାଇକରି, ସେଇ ମେଡ଼ିସିନ୍ ଖାଇକରି ତୁମେ ନିରୋଗ ରହିପାରବ। ଆର୍ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ କମେଣ୍ଟରେ କହେବ, ଆଉ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ ଜରୁର କରବ। ସେୟାର କରବ ମାନେ ତୁମର୍ ସାଙ୍ଗସାଥି ମାନଙ୍କୁ କି ତୁମର୍ ଯେନ୍ ଲୋକ୍ ଅଛନ୍, ମାନେ ଚିହ୍ନା ଜନା, ତାହାକୁ ଇ ଭିଡ଼ିଓଟା ସେୟାର କରବ ବେଲେ ସେ ଲୋକ୍ ବି ଜାନିପାରବେ, ଆଉ ସେ ବି ଶିଖିପାରବେ, ସେ ବି ଦୁଇ ପଇସା ରୋଜଗାର କରିପାରବେ। ଜୟ ହିନ୍ଦ।